ଜୟ ମା ସମଲେଇ, ଜୟ ଜଗନ୍ନାଥ। ତମେ କେବେ ମନ୍ ଭିତରନୁ କେବେ ଇଟା ଭାବିଛ ଭାଇ କି ଆମର୍ ଗରିବ୍ ଲୋକ୍ ଯେତେ ଦିନ ରାତ କରି କରି ବି କାମ୍ କଲେ ବି ଲାଇଫରେ ପଛଆଡ଼େ କାଏଁ ଯେ ରହିଯାଏସନ୍? ଦେଖ ମୋର୍ ଭାଇ, ଆମର୍ ଏନ୍ତା ଗରିବ୍ ଲୋକ୍ ବହୁତ ଜଲଦି ଉଠସନ୍, ଫେର୍ ବି ଜୀବନରେ ପଛେ ପଡ଼ି ଯାଏସନ୍। କେଁ କାଜେ? ଇତିର୍ କାରଣ ହେଉଛେ, ଗରିବ୍ ଲୋକ୍ ଖାଲି କାମ୍ କରସନ୍, ହେଲେ ଧନୀ ଲୋକ୍ ମାନେ କାମ୍ କରସନ୍, ତାର୍ ସାଙ୍ଗେ ସାଙ୍ଗେ ସୁଯୋଗକେ ଧରି କରି ଚାଲସନ୍। ବୁଝି ପାରଲେ ତ ମୋର୍ ଭାଇ? ଆମର୍ ଗରିବ୍ ଲୋକର୍ ଅଧା ଟାଇମ୍ ତ ଘରର୍ ଜିମ୍ମେଦାରୀ ନେ କଟି ଯାଏସି, ଆର୍ ଅଧା ଟାଇମ୍ ପଏସା ପତର୍ ଟେନସନରେ କଟି ଯାଏସି। ଆମର୍ ଗରିବ୍ ଲୋକର୍ ସପନ ତ ବଡ଼୍ ଥିସି, ହେଲେ ପରିସ୍ଥିତି ଆଗକେ ବଢ଼ବାର୍ ଲାଗି ନି ଦିଏ। ତଥାପି ଆମର୍ ଗରିବ୍ ଲୋକ୍ ହାର୍ ନି ମାନତ୍। ସବୁଦିନ ଭାଙ୍ଗି ପଡ଼ଲେ ବି ଆର୍ ଅଲଗା ଦିନ ଫେର୍ କାମ୍ କରି ଯାଏସନ୍। ହେଥିର୍ ଲାଗି ତ ମୋର୍ ଭାଇ, ଆମର୍ ଗରିବ୍ ଲୋକ୍ କମଜୋର୍ ନିସେ। ଆଉ ଆମେ ହଉଛୁଁ ଜିନ୍ଦଗିର ସବକର୍ନୁ ବଡ଼୍ ୟୋଦ୍ଧା। ହେଥିର୍ ଲାଗି ମୋର୍ ଭାଇ, ଯେନ୍ ଭାଇ ବି ମନ୍ ଭିତରୁ ଭାଙ୍ଗି ଗଲେ, ତାକେ ଆର୍ ମନ୍ ନି ଲାଗବାର୍ ବେଲେ, ଇ ଭିଡିଓ ସେଣ୍ଡ କରିଦିଅ, ତାକେ ବି ମୋଟିଭେଟ୍ ମିଲବା। ଜୟ ମା ସମଲେଇ।